ହ୍ୟାଲୋ ଫ୍ରେଣ୍ଡସ୍, ଇ ଭିଡିଓଟା ହଉଛେ ରବିବାର ଦିନକର୍। ଆମେ ଆସିଗଲୁ ବେଦବ୍ୟାସ। ଦେଖୁନ୍, ଆମେ କୁନୁଆ ଯାଉଛୁଁ ଦିଦି ଘର୍, ଏଟା ଷ୍ଟୋର୍ ନିକେ ଆସିଛୁଁ ସାମାନ ନେଇକ୍। ଇନେ ଗିଫ୍ଟ ପ୍ୟାକ୍ କରୁଛୁଁ, ଏଟା ନନୀର ଲାଗି, ନନୀ ଛୁଆ ଗୁଟେ ଅଛେ ତ ତାର୍ ଲାଗି। ତ ଦେଖୁନ୍, ତାଦେ ବେଦବ୍ୟାସ ଷ୍ଟୋର୍। ଆଉ ଇ ଷ୍ଟୋର୍ରେ ନା ବହୁତ ପଇସା ନେସନ୍, ଦେବୁ ଆମର୍ କଲୁଙ୍ଗା ନ କଲୁଙ୍ଗା ହେ। ତ ଛାଡ଼ ଭାଇ, ଯେନେ ଯେନ୍ତା ନେସନ୍। ତ ଏଟା ଆମେ ଏତ୍କି ସଭେ ଆପଣମାନକେ ଦେଖାଲି, ଏତ୍କି ଜନ୍ ଆମେ ଯାଉଛୁଁ ଇଏ ଦିଦି ମାନକର୍ ଘର୍। ତ ଦେଖୁନ୍ ଆପଣମାନେ ମୋର୍ ଭିଡିଓକେ ଆଉ ଏନ୍ଜୟ କରୁନ୍। ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ରାସ୍ତାରେ ଆମେ ଯାଉଛୁଁ, ଏଇ ଯେନ୍ କାଁ କହେବି କି, ବେଦବ୍ୟାସ ମନ୍ଦିର୍ ଯେନ୍ ଯିସନ୍ ଯେ ସେ ସାଇଡ୍ରୁ ନ ଗୋପପାଲି କହିସନ୍ ଗୁଟେ ଗାଁଟା ଅଛେ। ତ ସେନେ ଆମେ ଯାଉଛୁଁ। ହେଲେ ଆମେ ଭି ନି ଦେଖି ସେ ମାନେ କେନେ ହେ ଜାଗାଟା, ମାନେ ଜାଗାଟା ନି, ଘରଟା ନି ଦେଖି। ଟେମ୍ପୁ ବାଲାକେ ଦିଦି ବତେଇଦେଲେ ଟେମ୍ପୁ ବାଲାକେ ଆଡ୍ରେସ୍ ହେଲା, ହେଲେ ବି ଲୋକଟା କିନି ହେଇ ଗାଁକେ ଢୁକାଲା, ଫେର୍ କିନି ଆଉ ଆଘଲା ନେଇ ଦଉଥିଲା। ଭଲେ ନ ଏଟା ଆମର୍ ଦିଦିର ବେଟି ଆସ୍ଲେ ଆଉ ନେଲେ। ଆପଣମାନକେ ଦେଖାବି ଆଗ୍ଲା ଭିଡିଓରେ, ଅଛି ଆମର୍ ଦିଦିର ବେଟି। ତ ଏଟା ଦେଖୁନ୍, ଯେନ୍ ବାଟୁ ଆମେ ମନ୍ଦିର୍ ଯିସୁଁ, ସେ ବାଟେ ଆମେ ଯାଉଛୁଁ। ଆଉ କିନି ଏ ଭିଡିଓଟା କିନି ମୁଇଁ ଅଲଗା ଆପ୍ସରେ ମୁଇଁ ଏଡିଟିଂ କରୁଛେଁ, ତ ବହୁତ କଷ୍ଟ ଲାଗୁଛେ ମତେ। ତାପରେ ଦେଖୁନ୍, ଏଟା ଆମେ ପହଞ୍ଚି ବାଲା ଅଛୁଁ ଦିଦି ମାନକର୍ ଘର୍। ଏଟା ଚର୍ଚ୍ଚ କହେସନ୍ କି କାଣା କହେସନ୍ ଯେ, ଦେଖୁନ୍, ଏଟା ଆମେ ସେନେ ପହଞ୍ଚି ଗଲୁଁ। ତ ଏଟାନୁ ଆଘେ ନେଇ ଯାଉଥିଲା। ତ ଏଟା ଆମର୍ ଦିଦିର ବେଟି ଆସୁଛେ, ମନପ୍ରୀତ, ଦେଖୁନ୍ ତାଦେ। ତାପରେ କା ଆମେ ଇଟା ଦେଖୁନ୍, ଖାଇ ପିଇକିରି ଏଟା ବାହାରି ଗନୁ। ଟାଇମ୍ ହେଇଗଲାନ 5:30, ଯିବାର ଆମର୍ ତାଙ୍କ ଦିଦି ଘରୁ ବାହାରବାର୍ କେ। ଏଟା ଦେଖୁନ୍, ଦାଦି ଦିଦିକେ ଟିକେ ଜୁହାର ଜୁହୁର ଲାଗିକିରି ଆମେ ବାହାରି ଯାଉଛୁଁ। ଆପଣମାନକେ ମୋର୍ ଆୱାଜଟା କିନି ଟିକେ ଦୁଃଖ ଲେଖେ ଆପଣମାନକେ ଜନା ଯାଉଥିବା, ଦୁଃଖ ବାଗିର୍ ଦଉଛେଁ। ହଁ, ମୁଇଁ ଦଉଛେଁ, କାଏଁ ଯେ କି ମୁଇଁ କାଇନମାଷ୍ଟରରେ କିନି ଦେଇଥିଲି, ମାନେ ଭିଡିଓ ଏଡିଟିଂ କରସି, ବହୁତ ଖୁସ୍ ଲାଗଲା, କରିଥିଲି, ଫେର୍ କରିଥିଲି। ବାକି କାଁ କରବ, ଗୁଟେ କାଁ ପ୍ରୋବ୍ଲେମଟା ଆସିଗଲା ଯେ ଭଗବାନ, ଡାଉନଲୋଡ୍ ନି ହେଉଛେ। ଆଉ ସେ କାଁ ଲେଖା ଅଛେ ଆପଣମାନକେ ରହ ମୁଇଁ ବତାବି, ଟିକେ ଦେଖସି ଆଉ କହେବି। ସେ 3 ଡେ ଫ୍ରିର ସେ ମ୍ୟୁଜିକ୍ର ଗୁଟେ ନି ଦେସି କି ସବସ୍କ୍ରାଇବ୍ କର କହିକିନା, ସେଟା ମୁଇଁ କଲି। ମୋର୍ ପାଖେ ତ ATM ବି ନି ନା କି ଫୋନ୍ପେ ନା କିଛି ମୁଇଁ ନି ଚଲାସି, ହେଲେ ମୁଇଁ କେନ୍ତା କରବି କହୁନ୍? କ୍ୟାସ୍ ଦେବି କହିକିନା କହିଲି, ହେଲେ ବି ସେ ତ ରିଜେକ୍ଟ କରସି, ଆପଣମାନେ ତ ଜାନିଛନ୍। ତ ଥାଉ, ଯେନ୍ଟା ହେବାର୍ କଥା ହଉଛେ। ତ ମୁଇଁ ଇନସର୍ଟ ବାଲା ଆପ୍ସରେ କରୁଛେଁ, ତ ଗଲତି କିଛି ଥିବା ହେଲେ ଆପଣମାନେ ମାଫ୍ କରବେ। ଦେଖୁନ୍, ଏଟା କେନ୍ କଲେଜ ହେ, ଆପଣମାନେ ତ ଜାନି ପାରୁଥିବ। ଯେନ୍ମାନେ ଏଇ କଲେଜକେ ଦେଖିଛନ୍, ଏଇ ରାସ୍ତାକେ ଜାନିଛନ୍, ଆପଣମାନେ କମେଣ୍ଟରେ ବତାବେ କି ଏ କଲେଜଟା କେନ୍ଟା କହିକିନା। ତ ରବିବାର ଦିନ କଲେଜ ବନ୍ଦ ଥିଲା, ହେଲେ ବି ଛୋଟା ରାସ୍ତା ଥି ପାର୍ ହେଲୁ ଆଉ ଆସ୍ଲୁ। ଏ ବାଟା ନି ଦେଖିଥାଇ, ଦିଦି ମାନକର୍ ଗାଁରୁ ଦୁଇ ଜଣ ଆସ୍ଲେ ତ ବେଦବ୍ୟାସକେ, ବେଲେ ଏଟା ତାଙ୍କର୍ ସାଙ୍ଗେ ଆସ୍ଲୁ। ଏଟା ଦେଖୁନ୍, ବେଦବ୍ୟାସର ଡେଲି ମାର୍କେଟ, ସନ୍ଧ୍ୟାରେ କେତେ ମସ୍ତ ବସିଛେ ଦେଖୁନ୍, ଆଉ ଭିଉଟା ବି ପୁରା କେତେ ମସ୍ତ ଅଛେ। ତ ଏଟା ଦେଖଲୁ ଆଉ ଟମାଟର ଘିନମୁ କହେଲୁ। ଟମାଟରର ଦାମ୍ କେତେ ଆପଣମାନେ ଜାନିଛନ୍, ଆମର୍ ତ କମ୍ ଅଛେ, 20 ଅଛେ, ବାକି ଇନେ ଟାଉନରେ ପଚରେଇ ପକାଲୁ, 40 ଟଙ୍କା କହେଲା। କିଏ ଘିନବାରେ, ଚଲୋ ଆମର୍ ଗାଁରେ ନ ଭଲ୍ ଅଛେ କହେଲୁ। ଆଉ ଆମେ ଏଟା ପଲେଇ ଆସ୍ଲୁ, ଆଉ ଆମର୍ ନିନି ଏନେ ଟାକଲି ହେଇଯାଇଛେ, ଆପଣମାନେ ଦେଖିପାରୁଥିବେ। ଟାକଲି ହେଇଯାଇଛେ, ତାର୍ ମୁଣ୍ଡରେ କିନି ବହୁତେ ଘୋର୍ ମେଲ୍ ହେଇଯାଇଥିଲା, ବେଲେ ଟାକଲି କରିଦେଲୁ। ଏଟା ମୁଇଁ ଦୁକାନରେ ବସିକିରି ଭଏସ୍ ଓଭର୍ ଦେଉଛେଁ, ତ ଟ୍ରାକ୍ଟରର ଆୱାଜ୍ ଆପଣମାନକେ ଶୁନା ଯାଉଥିବା, ଏଟାକେ ଟିକେ ମାଫ୍ କରବେ ମତେ, ଟ୍ରାକ୍ଟରର ଆୱାଜ୍ ଶୁନା ଯାଉଛି କହିକିନା। ଏଟା ଆମେ ଦିଦି ଦେଇଥିଲେ ପଇସା, ତ ଆଇସ୍କ୍ରିମ୍ ଖାଇଲୁ। ହେଲେ ଏଇ ପ୍ରୀତି କିରା କିନି ନି ଖାଇଲେ, କହିଲେ ଯେ ବହୁତ ମିଠା ଲାଗୁଛେ କହିକିରି, ଆଉ ଗୁରସ୍ ଗୁରସ୍ ଲାଗୁଛେ କହିଲେ, ଆଉ ନି ଖାଇଲେ। ଆଉ ଆମକେ ଘର୍ ପହଞ୍ଚବାର୍ କେ 8 ବାଜିଗଲା ରାତି। ଇଲେକ୍ସନ୍ ଥିଲା ତାର୍ ଆର ଦିନ ସୋମବାର ଦିନ, ତ ତାର୍ ଲାଗିନ୍ ବସ୍ ନି ମିଲଲା। ଆମେ 7:30 ବାଜେ ଆମେ ଅଟୋରେ ପଲେଇ ଆସ୍ଲୁ। ଆଉ ଇ ଭିଡିଓଟା ହଉଛେ ତାର୍ ନେକ୍ସଟ ଡେର। ଏଟା ଆମେ ଭୋଟ୍ ଦେଇକେ ଯେ ଯାଉଛୁଁ, ମୋର୍ ଶ୍ୱଶୁର୍ ଘରେ ଫାଷ୍ଟ ଭୋଟ୍। ତ ଏଟା ନନୀର୍ ବାପା, ମୁଇଁ ଆଉ ନନୀର ବଡ଼ ମା ଯାଉଛୁଁ। ଆଉ ଇହାଦେ ବାଇକ୍ ଥି ଆଗଲା ଥି ସୀମା ଆଉ ସୀମାର୍ ବାପା ଆଉ ନନୀ ଯାଉଛେ। ନନୀ କୁଦାଲା ବେଲେ କେନ୍ତା ନେମୁ ଗା ହେଁ, ଆଉ ସୀମା ବି ଅଛନ୍ ବେଲେ ତାର୍ ବାପା କହେଲେ ଯେ ଚଲ୍ ମୁଇଁ ନେଇଦେବି। ଆଉ ତାଙ୍କର୍ ଆଉ ସୀମାର୍ ବାପା କଂଗ୍ରେସ ପାର୍ଟିର, ସେ କାଏଁ ସେ ଟିକ୍ ଚିହ୍ନା ନି ଦେସନ୍, ବାର୍ନା ମାରନା ଏନ୍ତା ଦେଖସନ୍ ଯେ ହେବାଲା ହାମ୍ କାଁ କହେସନ୍ ଯେ ନି ଜାନେ। ଏଟା ଅରାମପଡ଼ା ସ୍କୁଲରେ ଏଟା ପହଞ୍ଚି ଗଲୁ, ଆମର୍ ନନୀର୍ ବାପା ଏନେ ପଢୁଥିଲେ। ତାପରେ ଇଟା ଦେଖୁନ୍, ମୁଇଁ ଭୋଟ୍ ଦେଇକିନା ଆସିଗଲି। ମୋର୍ ଶଶୁର୍ ଘରେ ଫାଷ୍ଟ ଭୋଟ୍, ଫାଷ୍ଟ ନି, ଏଟା ସେକେଣ୍ଡ ହେଇଥିତା, ସରପଞ୍ଚ ଭୋଟ୍ ବି ଥିଲା, ସୀମାର ବି ଫାଷ୍ଟ ଭୋଟ୍ ଆଏ। ହେଲେ ହେତ୍କି ବେଲେ ମୋର୍ ଭୋଟର ID ନି ଆସି ବେଲେ ମୁଇଁ ମା ଘରେ ଯାଇକିରି ମୁଇଁ ଭୋଟ୍ ଦେଇଥିଲି। ଆଉ ଏଖେନ୍ ବେଲେ ଭୋଟ୍ ଫୋଟ ଆସ୍ଲା, ଇନେ ଦେଲି, ସୀମାର ଆଉ ମୋର୍ ଫାଷ୍ଟ ଭୋଟ୍। ଆଉ ନନୀର୍ ତାର୍ ବଡ଼ମାର ବି ଫାଷ୍ଟ ଭୋଟ୍। ତ ଏଟା ଆମର୍ ତିନ୍ ଜଣଙ୍କର ଫାଷ୍ଟ ଭୋଟ୍ ଥିଲା। ଏଟା ଭୋଟ୍ ଦେଇକିରି ସାରଲୁ, ଆସ୍ଲୁ ଆଉ ଏଟା ଧାନ୍ ବୁହି କାଜେ ଗଲୁ। ଏଟା ହଉଛେ ଲାଷ୍ଟ ଆଏ ବେଲେ ଏଟା ଟିକେ ଟିକେ ଆନିଛୁଁ, ବେଲେ ଟିକେ ଭିଡିଓ ବନେଇ ପକାସିଁ କହେଲି ଆଉ ଏଟା ବନାଲି। ତ ଆପଣମାନକେ ଇ ଭିଡିଓଟା କେନ୍ତା ଲାଗଲା, ଆପଣମାନେ କମେଣ୍ଟ କରିକିରି ଜନାବେ। ଆଉ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ଭୁଲବେ, ଆଉ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।